ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ବଢ଼ିଆ ଅଛେଁ। ଆଶା କରୁଛେଁ କି ଆପଣମାନେ ବି ବହୁତ ବଢ଼ିଆ ଥିବେ। ତ ଆଜି ବଜରଙ୍ଗବାଲିଙ୍କଠୁ ମୋର୍ ଭିଡିଓଟା ଷ୍ଟାର୍ଟ କରୁଛେଁ। ଆପଣମାନେ ଦେଖିପାରୁଥିବେ ବଜରଙ୍ଗବାଲି ଅଛନ୍, ହନୁମାନ ଜି ଅଛନ୍। ଆଉ ଇଟା କେନ୍ ଦିନର ଭିଡିଓ ସେଟା କହିଦେସି, ଶନିବାର ଦିନର ଭିଡିଓ। ଆପଣମାନେ ତ ଜାଣବେ ପରେ, ବାକି ଏବେ ବି ମୁଇଁ କହିଦଉଛେ, ଶନିବାର ଦିନ ଇଟା ଆମେ ଯାଇଥିଲୁ ମନ୍ଦିର। ଶନିବାର ନୁହେଁ ତ, ଇଟା ଥିଲା ବଡ଼ ଏକାଦଶୀ, ତ ସେଥିଲାଗି ମା ମାନେ ମନ୍ଦିର ଯାଇଥିଲେ। ତ ମତେ ବି ନା ମନ୍ଦିର ବେଲେ ବେଶୀ ଟିକେ ଇଚ୍ଛା ହେସି ମନ୍ଦିର ମାନକେ ଦର୍ଶନ କରି କରି ଯିବା ଲାଗି, ଠାକୁର ବିଶ୍ୱାସୀ ମଣିଷ ଗୋଟେ ଯେହେତୁ ମୁଇଁ। ତ ସମସ୍ତେ ଏକାଦଶୀ କରୁ ଗଲେ, ମାନେ ବଡ଼ ମା, ଭାଉଜ ଆଉ ମୋର୍ ମା କରି ଏକାଦଶୀ କରସନ୍, ବାକି ମୁଇଁ ଗୋଟେ ସାଧା ଲୋକ୍ ଯାଇଥିଲି ବୋଲେ ତ ମତେ ଯିବାକୁ ବହୁତ ମନ ଲାଗଲାନି ଆଉ ପାଖେ, ତ ସେଥିଲାଗି। ତ ଏଇଟା ପହଲା ତ ମୁଇଁ ଭାବିଲି କି ସାହୁ ବାବୁ ଯେହେତୁ ମାନେ ହନୁମାନଜୀଙ୍କର ଭକ୍ତ, ତ ମୁଇଁ ପହଲା ଯେହେତୁ ଶନିବାର ବି ଥିଲା, ତ ପହଲା ହନୁମାନଜୀଙ୍କୁ ପୂଜା କରିଦେଇଥିଲି ଏଇଟା ମୁଇଁ। ଆଉ ଫୋନ୍କେ ଆକ୍ଚୁଆଲି କାନ୍ଥରେ ମାନେ ରଖିଦେଇଥିଲି ବୋଲେ ତ ଭାବିଲି କି ହନୁମାନଜୀଙ୍କର ଭିଡିଓ ବି ଟିକେ ଆସୁ ବୋଲିକରି। ତାପରେ ମୁଇଁ ଏଇଟା ପୂଜା କରିଥିଲି, ବଡ଼ ମା ବି ମୋର୍ ସାଙ୍ଗେ ପୂଜା କରିଥିଲେ। ମୋର୍ ମା ଆଉ ଭାଉଜ କରି ଅଲଗା ସାଇଡ୍ର ମନ୍ଦିର ଯାଇଥିଲେ, ଗଣେଶ ମନ୍ଦିର ସାଇଡ୍କେ। ଆଉ ମାନେ ମୁଇଁ ଭାବି ହିଁ ନାଇଥିଲି ଯେ ଇ ମନ୍ଦିର ଭିତରେ ଏତେ ସାରା ମନ୍ଦିର ହେଲା ନା। ଜଗନ୍ନାଥ ଠାକୁର ଦେଖିପାରୁଛନ୍ ନା, କେତେ ସୁନ୍ଦର ଲାଗୁଛନ୍, କେତେ ସୁନ୍ଦର। ଆଉ ମୋର୍ ମା ମାନେ ସେ ଆଗ ଯାଉଥିଲେ ମାଣିକେଶ୍ୱରୀ ମନ୍ଦିର, ସେ ସାଇଡ୍ର ଜଗନ୍ନାଥ ମନ୍ଦିର। ଆପଣମାନେ ଯେନ୍ମାନେ ଭବାନୀପାଟଣାରେ ଥିବେ ନା, ନିଶ୍ଚୟ ଦେଖିଥିବେ। ତ ବହୁତ ଦୂରକେ ଯାଉଥିଲେ, ତ ସେଥିଲାଗି ସେମାନଙ୍କୁ ମାନେ ଅଟୋରେ ଯାଉଥିଲେ, ଅଟୋରେ ଆସୁଥିଲେ, ଏତେ ଦୂରକେ ଯାଉଥିଲେ ହଇରାଣ ହେଇକରି ବୋଲେ ତ। ବାକି ଏଇଟା ଆମର ପାଖେ ହିଁ ଅଛି, ତ ସତରେ ବହୁତ ଖୁସି ଲାଗୁଛି। ଆଉ ସେମାନେ ବି ମାନେ ପାଖେ ହିଁ ସମସ୍ତେ ଯାଉଛନ୍ ବୋଲେ ତ। ଆଉ ସମସ୍ତେ ଯେତେ ବି ଆମର ପଡ଼ା ନାଇଁ ନା, ଯେତେ ବି ଏକାଦଶୀ ନାଇଁ କରସନ୍ କେ, ସମସ୍ତେ ସେ ମନ୍ଦିରରେ ହିଁ ଥିଲେ। ସତରେ ସେଥିଲାଗି ବହୁତ ଭଲ ଲାଗୁଥିଲା, ମାନେ ଏତେ ଶାନ୍ତି ଲାଗୁଥିଲା ସେ ଜାଗା ଯେ ଆଉ କାଣା କହବ। ତ ଏଇଟା ମୋର୍ ମା ମାନେ ଆସିକରି ଦୀପ ଜଲଉଥିଲେ, ତାପରେ ମତେ ଜଲେଇବାକେ କହେଲା କି ମୁଇଁ ଜଲେଇ ସାରିଲି ନା ବୋଲିକରି କହିଲି। ଆଉ ଏଇଟା ମୁଇଁ ଟିକେ ଭିଡିଓ କରୁଥିଲି। ତ କାଣା କହେବି, ମାନେ ମନ୍ଦିରକେ ଗଲେ ଆକ୍ଚୁଆଲି ମୋର୍ ଭିଡିଓ ଟିକେ ଠିକ୍ ସେ ହେଇ ନାଇଁ ପାରେ, ମୁଇଁ ସେଟା ଜାଣିଛେ। କେନ୍ତା ତ ଠାକୁରଙ୍କ ଆଡ଼େ ମନ ପଲାସି ଆଉ ଭିଡିଓ କରବା ଆଡ଼େ ମୋର୍ ମନ ଟିକେ ନାଇଁ ଥାଏ, ଫିର୍ ବି ଭିଡିଓ ଟିକେ ଟିକେ କରିଛେ। ଆଉ ଏଇଟା ହଉଛନ୍ ଗଣେଶ ମନ୍ଦିର, ଆପଣ ଦେଖିପାରୁଥିବେ ଗଣପତି ବାବା। ତ ମୁଇଁ ସେନକେ ଯାଇଥିଲି, ତାପରେ ପ୍ରଣାମ କରିଥିଲି ଆଉ ଯାହା ବି କିଛି ଦାନ ଦକ୍ଷିଣା ସବୁ କରିଥିଲି। ଆଉ ତାପରେ ସାଇଡ୍ରେ ଅଛନ୍, ଏଇଟା ହଉଛନ୍ ତ୍ରିନାଥ ମନ୍ଦିର। ଓନ୍ଲି ଏଇଟା ଗୋଟେ ମନ୍ଦିର ଥିଲା, ଯେନ୍ଟା କି ଆମେ ଆଗ ଯାଉଥିଲୁ କି ଦେଖିଥିଲୁ, ଖାଲି ତ୍ରିନାଥ ମନ୍ଦିର ଥିଲା। ଆଉ ସବୁ ଜାଗା ନା ସେଟା ଖାଲି ଜାଗା ଥିଲା ଆଉ ମାଟି ଜାଗା ଥିଲା। ସେଥିଲାଗି ମୁଇଁ କେବେ ବି ଭାବି ନାଇଥି ଯେ ଏଇ ଭିତରେ ଏତେ ସାରା ମନ୍ଦିର ବି ହେଇଗଲାନ ବୋଲିକରି। ତ ଇଟା ଯେହେତୁ ମନ୍ଦିର ଯାଇଥିଲି, ତ ମୋର୍ ମା ଘରେ ଥିଲେ ବି ନା ମୁଇଁ ଶାଢ଼ୀ ପିନ୍ଧିକରି ଯାଇଥିଲି। ମୁଇଁ ମନ୍ଦିର ଯେବେ ବି ଯାଏସି, ଇନେ ଥିଲେ ବି ନା ଶାଢ଼ୀ ପିନ୍ଧିକରି ଏକା ଯାଏସି, ଡ୍ରେସ୍ ନେ ମୁଇଁ ମନ୍ଦିର କେବେ ବି ନାଇଁ ଯାଏ। କେନ୍ତା ଯେ ଭଲ୍ ନାଇଁ ଲାଗେ, ଯେତେ ହେଲେ ବି ଗୋଟେ ବାହା ହେଲା ଝିଅ ଗୋଟେ ମାନେ ଡ୍ରେସ୍ ନେ ଗଲେ ଟିକେ ଅଲଗା ଲାଗ୍ସି ସତ୍ କଥା ପାଖେ ଗଲେ। ତ ସେଥିଲାଗି ମୁଇଁ ଶାଢ଼ୀ ପିନ୍ଧିକରି ଯାଇଥିଲି। ଆଉ କାଣା କହେବି, ସମସ୍ତେ ଏନ୍ତା ଠାକୁର ପୂଜା କରୁଛନ୍, ମୁଇଁ ବି ସେନ୍ତା କରି କରିଥିଲି। ଆଉ ବହୁତ ଖୁସି, ବହୁତ ଶାନ୍ତି ମିଲସି ଠାକୁର ପୂଜା କଲେ। ଆପଣମାନଙ୍କୁ ବି ତ ସେନ୍ତା ଲାଗୁଥିବା ନା? ଆଉ ମତେ ବି ନା ବଡ଼ ଏକାଦଶୀ କରବାର ବହୁତ ମନ, ମାନେ ମତେ ବହୁତ ଭଲ ଲାଗୁଛି। ବୋଲେ ବର୍ଷକେ ଯେନ୍ଟା ଚାରଟା ବଡ଼ ଏକାଦଶୀ ନାଇଁ କରସନ୍ କେତେ ସେଟା, ବାକି ମୋର୍ ମା ହୁରୁଛନ୍, ଏବନୁ ତୁଇ କାଁଜେ କରବୁ, ଏବନୁ ତୁଇ କାଁଜେ କରବୁ ବୋଲିକରି। ବାକି ମୋର୍ ଶାଶୁଘର ଗାଁନେ ଏଜେଡ୍ ପର୍ସନ୍ ମାନେ ହିଁ କରସନ୍, ଟିକେ କମ୍ ଏଜ୍ ବାଲା ଲୋକ ନାଇଁ କରନ୍। ବାକି ମୋର୍ ତ ସତରେ ବହୁତ ଇଚ୍ଛା ଅଛି କରବାର୍ ଲାଗି, ତ ଦେଖୁଁ ବର୍ଷେ 2 ବର୍ଷ ଗଲେ ନିଶ୍ଚୟ କରବି। ତ ଆଉ କାଣା କହୁଛେ, ମୋର୍ ମା ତ ଖାଲି କରବି ବୋଲେ ଖାଲି ହୁରୁଛନ୍, ଆଉ କାଣା କରବ? ଏତେ ପୂଜା ପାଠ କରୁଛୁ ଯେ ନାଇଁ ହେଲା, ଏକାଦଶୀ ଗୁଟେ ନାଇଁ କରବାର୍ ଯେ ହେଟା ବି କରବୁ ଏବନୁ ବୋଲୁଛୁ, ଆଉ ଯାଉ 8-10 ବର୍ଷ ଆଉ ତାପରେ କରବୁ, ଏନ୍ତା ସବୁ କହୁଛନ୍। ଆଉ ଆଜି ନେ ସେକା ମୋର୍ ଭଏସ୍ ଆପଣମାନଙ୍କୁ ଟିକେ ଧଇଁସା ଧଇଁସା ହେଲା ଟାଇପ୍ର ଲାଗୁଥିବା। କାଁ ଯେ ଦିନେ ଦିନେ ଏନ୍ତା ଲାଗ୍ସି ଯେ ମୁଇଁ ବି ବୁଝି ନାଇଁ ପାରେ। କଥା ହଉଥିବ ନା ପୁରା ଧଇଁସା ଧଇଁସା ଲାଗ୍ସି। ଆଉ ଦିନେ ଦିନେ ପୁରା ଫ୍ରଣ୍ଟ ହେସି ଭଏସ୍ଟା, ବଢ଼ିଆ ଲାଗ୍ସି। ତ ଯେନ୍ ଦିନ ଭଏସ୍ ପୁରା କ୍ଲିୟର ଥିବା ନା, ପୁରା ସତରେ ବହୁତ ଭଲ ଲାଗ୍ସି। ତ ଏଇଟା ମନ୍ଦିରର ଚାରିପାର୍ଶ୍ୱ ଦେଖିପାରୁଥିବେ, ମନ୍ଦିର ଠାକୁର ପୂଜା ସରିଲା ପରେ ନା ସବୁ ଠାକୁର ମାନଙ୍କୁ ସବୁଆଡ଼େ ମୁଇଁ ଦେଖଉଥିଲି, ଇଆଡ଼େ ଏନ୍ତା ସିଆଡ଼େ ସେନ୍ତା ଅଛି ସବୁ। ଆଉ ଚଉରାଟା ବି ନା କେତେ ବଢ଼ିଆ ଅଛି କହ। ଆଉ ଇଆଡ଼େ ଦେଖିପାରୁଥିବେ, ଏଇଟା ହଉଛି ରାଧା କୃଷ୍ଣ ଅଛନ୍। ଆଉ ସମସ୍ତେ ଏନେ ପୂଜା କରୁଛନ୍, ଜଗନ୍ନାଥ ଠାକୁରଙ୍କର ଫଟୋ ମାନେ ଅଛି ଏନେ ବି। ଆଉ ମତେ ବହୁତ ଭଲ ଲାଗଲା ଏଇ ମୂର୍ତ୍ତି ବି, ରାଧା କୃଷ୍ଣଙ୍କର ବହୁତ ଭଲ ଲାଗୁଛି ଏଇ ମୂର୍ତ୍ତି କହ। ତ ଏଇଟା ଯେନ୍ ସେ ଚୈତନ୍ୟ ନାଇଁ ହେ, ତ ଯେନ୍ମାନେ ଚୈତନ୍ୟ ଧର୍ମ ନେସନ୍, ସେମାନେ ବି ଏନେ ବହୁତ ପୂଜା କରସନ୍। ଆଉ ସମସ୍ତେ ବି ପୂଜା କରସନ୍, ରାଧା ଆଉ କୃଷ୍ଣ କିଏ ପୂଜା ନାଇଁ କରବା ତ? ସମସ୍ତେ ତାଙ୍କୁ ମାନେ ତାଙ୍କୁ ଦେଖିକରି ଏକା ମାନେ କାଣା କହେବି ଆପଣଙ୍କୁ, ତାଙ୍କର ପ୍ରେମ ଏତେ ଶାଶ୍ୱତ ଯେ ଦେଖ, କାହ୍ନା ନେ ସେ କାଁ ମୀରାଙ୍କର ସାଙ୍ଗେ କି ଆମର ତାଙ୍କର ସ୍ତ୍ରୀ ଲକ୍ଷ୍ମୀଙ୍କର ସାଙ୍ଗେ ବିଷ୍ଣୁ ରୂପରେ ନାଇଁ ରହିକରି ରାଧାଙ୍କର ସାଙ୍ଗେ ରହିଲେ, ତ ସତରେ ବହୁତ ବହୁତ ଭଲ ଲାଗ୍ସି ମତେ। କାହ୍ନା ଆଉ ରାଧାଙ୍କୁ ଦେଖିଲେ ନା ଗୋଟେ ଅଲଗା ଫିଲ୍ ହେସି କହେନି। ତ ଏଇଟା ସମସ୍ତେ ଟିକେ ବସିଥିଲେ, ଆଉ ମୋର୍ ମା ଏଇଟା ଯାଇକରି ଚନ୍ଦନ ଆଣିଦେଲେ, ବଡ଼ ମା ନେ ଲଗେଇଥିନି ତ ସେଥିଲାଗି। ତ ତ ଆସିକି ଇଟା ସମସ୍ତେ ଚନ୍ଦନ ଫନ୍ଦନ ଲଗେଇ ପକାଲୁ, ମତେ ବି ଚନ୍ଦନ ବହୁତ ଲମ୍ବା ଚौड़ा କରି ଲଗେଇ ଦେଇଥିଲେ। ଆଉ ଏଇନେ ବହୁତ ବଢ଼ିଆ ସେ କଥା ହଉଥିନୁ, କାଁ କାଁ କଥା ମାନେ ହଉଥିନୁ ବହୁତ ଖୁସିରେ। ମତେ ତ ବହୁତ ଖୁସି ଲାଗ୍ସି, ଯେନ୍ ବି ମନ୍ଦିର ଦର୍ଶନ କରି ଗଲେ ନା ମତେ ବହୁତ ଖୁସି ଲାଗ୍ସି। ଆଉ ଭିଡିଓ ଆଡ଼େ ମୋର ଆକ୍ଚୁଆଲି ଧ୍ୟାନ ହିଁ ନାଇଁ ରହେ। ଆଉ ମୁଇଁ ଜାଣୁଛେଁ କି ଭଲ୍ ଭଲ୍ କଣ୍ଟେଣ୍ଟ ଟିକେ ଏବେ ନାଇଁ ହେବାର୍ ବୋଲିକରି, ଫିର୍ ବି ଭିଡିଓଟା ଦଉଛେଁ। ପୁରୁଣା ଭିଡିଓ ହେଲେ ବି ଏଇଟା ଯେହେତୁ ଶନିବାର ଦିନର ଭିଡିଓ, ଏକାଦଶୀର ଭିଡିଓ, ତ ଆଜି ତ ବାର ହେଇଗଲା ନା ଶୁକ୍ରବାର, ତ ଆପଣମାନେ ଜାଣିଥିବେ ବହୁତ ଦିନର ଭିଡିଓ ବୋଲିକରି। ମାଫ କରବେ, ହେନ୍ତା କିନା ଗୁଟେ ଗୁଟେ ଭିଡିଓ ଆସବା। ଆଉ ମୋର୍ ମା ଘରେ ଯେହେତୁ କାମ କିଛି ନାଇଁ ହେବାର୍ ମନ୍, ତ ଭିଡିଓ କେନ୍ ଆଡ଼ୁ ବନବା କହ କିନି? କାମ ଯଦି ହେବା ବେଲେ ସିନା ଭିଡିଓ ବନବା। ତ ଏଇଥର ଟିକେ ସେଥିଲାଗି ମୁଇଁ ଭିଡିଓ ଟିକେ କରି ନି ପାରବା। ସେଟା କାଁ ଲାଗି ଯେ ମୁଇଁ ସେଟା ଆପଣମାନଙ୍କୁ ଆଗକେ ଭିଡିଓ, ମାନେ ଭିଡିଓ ଅଲରେଡି କରି ସାରିଛେ ନା, କାଲି ଆପଣମାନକେ ପାଖକେ ଯିବା ଯେ କାଁ ଲାଗି ମୁଇଁ ଭିଡିଓ କରି ନାଇଁ ପାରବା ସେ ଭିଡିଓଟା ବୋଲ ତ। ତ ଏବେ ବଡ଼ମା, ମୁଆଁ, ମୁଇଁ କରି କଥାବାର୍ତ୍ତା ହେଲୁ ବେଲେ ଭାଉଜ ଏଇଟା ପୂଜା କରିଥିଲେ କି ତ ସେଥିଲାଗି। ଆଉ ଏଇଟା ଏବେ ଆମର ଯିବାର ଥିଲା ଘରକେ, ତ ଫଟୋ ଗୁଟେ ଗୁଟେ ଉଠେଇଦେମା ଚାଲ କହିଲି। ଆଉ ଏଇଟା ଦୁଇ ଜଣଙ୍କ ସାଙ୍ଗେ ଫଟୋ ଗୁଟେ ଗୁଟେ ହେଇଗଲି ଆଉ ବସିଥିଲୁ। ଆଉ ଏଇ ଶାଢ଼ୀ ନା ମୋର୍ ନଡ଼ିଆ ଧରା ଶାଢ଼ୀ, ମୁଇଁ ଏଇନା ପୁରା ମାନେ ବିଲକୁଲ କମ୍ଫର୍ଟେବଲ ହେଇ ନାଇଁ ପାରେ, ମତେ ଖାଲି ଖସୁଥିସି, ଓଢ଼ନା ଦଉଥିଲେ 100 ଥର ଖସୁଥିବା। ସାହୁ ବାବୁ ଘରେ ଦେଲା ଶାଢ଼ୀ ବୋଲିକରି ମୁଇଁ ଏଇଟା ପିନ୍ଧୁଛେଁ ବୋଲେ ଖଡ଼ଖଡ଼ା ଟାଇପ୍‌ର ଟିକେ, ମାନେ ବନାରସୀ ଟାଇପ୍‌ର କିନି, ତ ଟିକେ ଟିକେ ଖସୁଥିସି, ବାକି ସତରେ ବହୁତ ଭଲ ଲାଗ୍ସି। କୁଞ୍ଚଟା ତ ଭଲ ହେସି ଭଲ ତ, ବାକି ଯେନ୍ କାନ୍ଧରେ ଆମେ ପିନ୍ ଅପ୍ ନାଇଁ କରସୁଁ, ସେ ଜାଗାରେ ବହୁତ ପ୍ରୋବ୍ଲେମ୍ ହେସି। ଆଉ ଦେଖି ବି ପାରୁଥିବ ନା, ହରବରୀରେ ମୁଇଁ ପିନ୍ଧଥିଲି, ଟିକେ ପ୍ରୋବ୍ଲେମ୍ ବି ହେଇଛେ, ମାନେ ଟିକେ ବାହାରକେ ବାହାରି ଆସିଛେ। ଆଉ ଆଣିଥିଲି ବୋଲିକରି ପିନ୍ଧିଦେଲି, ଗୁଟେ ଦୁଇଟା ଶାଢ଼ୀ ବାସ୍ ଧରିକରି ଆସିଛି, ବେଶୀ ବି ଧରିକରି ନି ଆସେ ମିନ୍‌କେ। ବେଲେ ମୋର୍ ତ ହେନ୍ତା କିଛି କାମ୍ ନାଇଁ ହୁଏ ନା, ମୁଇଁ ତ ଶାଢ଼ୀ ପିନ୍ଧେନି ଏତ୍କି, ତ ସେଥିଲାଗି ନାଇଁ ଆନେ ଶାଢ଼ୀ ମାନେ, ଦୁଇ ତିନିଟା ଧରିକରି ଆସିଛି। ଭାବି କରିକି କେନ୍ ଦିନ ମନ୍ଦିର ଫନ୍ଦିର ବି ଯିମୁ, କେନ୍ ଦିନ କାମ୍ ପଡ଼ବା ବୋଲିକରି। ତ ଏଇଟା ଦେଖ, ସମସ୍ତେ ଛକରୁ ଘରକେ ପଲେଇ ଆସୁଛୁ ଚାଲି ଚାଲି, ମାନେ ଏଇଟା ବହୁତ ପାଖେ କିନି, ତ ସେଥିଲାଗି ଆମେ ବହୁତ ସାରା କଥାବାର୍ତ୍ତା ବି ହଉଥିଲୁ। କିଛିଟା ଭଲ ଭଲ କଥା ଥିଲା, କିଛିଟା ସିକ୍ରେଟ କଥା ଥିଲା। ଆଉ ଏଇ ଜାଗାରେ ବହୁତ ମାନେ ମ୍ୟୁଜିକ୍ ମନ୍ଦିରରେ ଏଟା ବାଜୁଥିଲା କିନି, ତ ପୁରା ଶୁଭୁଥିଲା। ମନ୍ଦିରରେ ବି ସେନ୍ତା ମ୍ୟୁଜିକ୍ ବାଜୁଥିଲା, ଜଗନ୍ନାଥ ଭଜନ ସବୁ। ତ ନମିତା ଅଗ୍ରୱାଲଙ୍କର ତ ଆପଣ ଜାନିଛନ୍, ଟିକେ କି ପ୍ରୋବ୍ଲେମ୍ ପଲେଇ ଆସିଛି। ତ ସେଥିଲାଗି ନା ମୁଇଁ ବିଲକୁଲ ହିଁ ରିସ୍କ ନେବା ଲାଗି ନାଇଁ ଚାହୁଁଥି, ସେଥିଲାଗି ମ୍ୟୁଜିକ୍ ବିଲକୁଲ ବି ନାଇଁ ଦି। ତ ମନ୍ଦିରରୁ ଆସିଲା ପରେ ଫ୍ରେଣ୍ଡସ୍ ମାନେ, ମୁଇଁ ଶାଢ଼ୀ ଫାଢ଼ୀ ଚେଞ୍ଜ କରିଦେଲି ନା, ଦେଖିପାରୁଥିବ। ଆଉ ଏବେ କାଣା କରିଛି ନା, ଆସିକରି ବାସ୍ ଚା ପିଇଲି। ଆଉ ମୋର୍ ମା ବି ଚା ପିଇଲେ ବୋଲେ। ତ ଆଜି ଯେହେତୁ ତାଙ୍କର ଏକାଦଶୀ, ଆଜି ବଡ଼ ଏକାଦଶୀ, ତ ସେଥିଲାଗି ସେ କିଛି ବି ନା ଖାନ୍, ଯାହା ଫଲ୍ ଫ୍ରୁଟ୍ ଗୁଟେ ବେଲା, ମାନେ ଗୁଟେ ଥର ଦିନ ବେଲେ ଖାଇବେ। ଆଉ ବସ୍ ମୋର୍ ଲାଗି ଆଉ ସାହୁ ବାବୁଙ୍କର ଲାଗି ମୁଇଁ ରୋଷେଇ କରମି। ଆଉ ଏବେ ମୁଇଁ କାଣା ଖାଉଛେ ଦେଖ, ସିଙ୍ଗଡ଼ା ଆଉ ଚଣା ତରକାରୀ। ପୁରା ରାଗ କି ରାଗ କରୁଛି, ଖାଉଛେ। ତ ମନ୍ଦିରଟା ଗଲୁ, ସତରେ ବହୁତ ଭଲ ଲାଗଲା। ମୁଇଁ କେବେ ବି ନାଇଁ ଦେଖିଥିଲି, ବୋଲେ ଦେଖିଥିଲି, ଆମର ପାଖେ ଆମର ଛକ୍ ନେ ହିଁ ମନ୍ଦିର ଅଛି। ବାକି ଆଗ ଖାଲି ବସ୍ ତ୍ରିନାଥ ମନ୍ଦିର ଥିଲେ, ତ୍ରିନାଥ ଠାକୁର। ବାକି ଏବେ ସବୁ ତ୍ରିନାଥ ମନ୍ଦିର, ଜଗନ୍ନାଥ ମନ୍ଦିର, ହନୁମାନ ମନ୍ଦିର, ଦେଖେଲି ତ ନା ଆପଣମାନଙ୍କୁ, ଗଣପତି ମନ୍ଦିର, ତାର ସାଙ୍ଗେ ରାଧା କୃଷ୍ଣ ସମସ୍ତେ ଅଛନ୍। ବହୁତ ବହୁତ ଭଲ ଲାଗ୍ସି, ସେଥିଲାଗି ମତେ ମାନେ ସେଥିଲାଗି ଭଲ ଲାଗ୍ସି। ତ ମୁଇଁ କହିଲି ମୁଇଁ ବି ମନ୍ଦିର ଯିବି ଗୋ ମା ବୋଇଲି। ଆଉ ଏକା ସାଙ୍ଗେ ମିଶିକରି ଯାଇଥିଲୁ ସମସ୍ତେ, ମୁଇଁ, ମା, ଆଉ ଜଣେ ଭାଉଜ, ଆଉ ବଡ଼ମା ସବୁ, ସମସ୍ତଙ୍କୁ ତ ଦେଖାଲି ଭିଡିଓରେ ନା, ଦେଖିଥିବ। ତ ସମସ୍ତେ ଯାଇଥିଲୁ, ବହୁତ ବହୁତ ଭଲ ଲାଗଲା। ଏକାଦଶୀ ଫେର୍ ଆଜି ଶନିବାର, ତ ବଜରଙ୍ଗବଲି ଅଛନ୍, ଭଲ ଲାଗଲା। ସାବାଙ୍କୁ ଡାକଲି ଯେ ସେ ଖାଇ ଦେଇଥିଲେ ଟିଫିନ୍ ଛକରେ, ସେ ମତେ ଇରିଟେଟ୍ ବି ଟିକେ ଲାଗଲା। ତ ଏବେ ଖାଇ ଖୁଆ ସାରବି ଆଉ ରାନ୍ଧା ରାନ୍ଧି କରବି। ସାହୁ ବାବୁ ଆଜି ପଳାବେ ନା, ଆଉ ମୁଇଁ ତ ନାଇଁ ଯାଏଁ ବୋଲ ତ, ମୁଇଁ କିଛି ଦିନ ରହବି। ଆଉ ରହବି ବେଲେ କାଣା ନା, ମୁଇଁ ଇଟା 22-23 ତାରିଖ ଆଡ଼େ ଯିବି, 22 ତାରିଖ 23 ତାରିଖ ଯିବି। ପୋଜିନ୍ଟା ଅଛେ ଆମର ଦ୍ୱିତୀୟା ଓଷା। ତ ଆମର ଆଡ଼େ ତ ଜାଣିଛ, ପିଲା ଛୁଆ ଥିଲେ କି ନାଇଁ ଥିଲେ ବି ବାହା ହେଲ ବେଲେ ପୁଅ ଜିନ୍ତା କରବ ନା। ବାହା ହେଇକରି ମୋର 3 ମାସ ପରେ ପୁଅ ଜିନ୍ତା ପଡ଼ିଥିଲା। ଆଉ ଆମର ମେ ମାସେ ବାହାଘର ଥିଲା, ସେପ୍ଟେମ୍ବର ମାସେ, ହଁ, ସେପ୍ଟେମ୍ବର ମାସେ ପୁଅ ଜିନ୍ତା ପଡ଼ିଥିଲା। ତ ମତେ କହେଲେ କି କରବା ଲାଗି ଯେ ମୁଇଁ କହିଲି, ଏଇଟା ପିଲା ଛୁଆ ହେଇସାରିଲେ କରସନ୍ କେଁ ଯେ ବୋଲି। ଆମର ଆଡ଼େ ପିଲା ଛୁଆ ହେଇସାରିଲେ କରସନ୍। ତ ସମସ୍ତେ କହିଲେ, ନାଇଁ, ଆମର ଆଡ଼େ ବାହା ହେଇସାରିଲେ ଏକା କରସନ୍ ବୋଲିକରି। ଆଉ ମୋର୍ ସାଙ୍ଗେ ସାଙ୍ଗେ ବାହା ହେଲା ଲୋକ୍ ବି ଦୁଇ ତିନି ଜଣ କଲେ ବୋଲ ତ। ତ ସେଥିଲାଗି ମୁଇଁ କରି ପକାଲି। ଆଉ ବହୁତ କଷ୍ଟକର ପୂଜା, ଆଉ ବହୁତ ନିର୍ଜଳା ହେଇକରି କରସନ୍, ବାକି ଭଲ୍ ଲାଗ୍ସି। ତ ସେଟା ଅଛେ 24 ତାରିଖ, ଆଉ ମୁଇଁ ସେଥିଲାଗି 23 ତାରିଖ ଯିମି ବୋଲଛେ। ତ ସବୁ ହଁ ରହ ବୋଇଲେ, ଆଉ ଏଇଟା ଯିବେ ସେ ପଲାବେ। ଶାଶୁ ଘରେ ଥିଲେ ଶାଢ଼ୀ ପିନ୍ଧସି, ଯେହେତୁ ଆମର ସେନେ ନାଇଁ, ମାନେ ନେଇ ନା କିନି ଡ୍ରେସ୍ ଫ୍ରେସ୍ ପିନ୍ଧବାର ଚଳଣି ନେଇ ନା, ତ ସେଥିଲାଗି ଏନକେ ଆସଲା ପରେ ଡ୍ରେସ୍ ପିନ୍ଧିକିନା ପୁରା ଆଜାଦି। କାଣା କହିବି ଆରୁ। ଚାଲ, ମୁଇଁ ଖାଇ ଖୁଆ ସାରସି, ତାରପରେ କଥା ହଉଛେ। The next day. Hello friends, good morning. ଜୟ ମା ମାଣିକେଶ୍ୱରୀ, ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେ କି ବହୁତ ହି ବଢ଼ିଆ ଥିବେ। ଆଉ ମୁଇଁ ବି ବହୁତ ବଢ଼ିଆ ଅଛେ। ଏବେ ସକାଳୁ ସକାଳୁ 8:30 ହେଲାନା, ଆଉ ମୁଇଁ ଗାଧି ପକେଇଛେ, ଦେଖିପାରୁଥିବ ଆଜି ଶାଢ଼ୀ ପିନ୍ଧିଛେ। ଆଉ ସକାଳୁ ସକାଳୁ ଚା ପିଆ ସରିଲାନା ଆମର ଏବେ। ଆଉ ତାର ସଙ୍ଗେ ସଙ୍ଗେ ଏବେ ପିଠା ଖାଇମା। ପିଠାକେ ସେକା ହଉଛେ, ଯେନ୍ଟା କି ଫ୍ରିଜରେ ଥିଲା। ଆଉ ଫ୍ରିଜରେ ଥିଲା ପିଠାକେ ସେକା ତାୱାରେ ସେକି କରି ଖାଇବା ବେଲେ ସେଥିରେ ବହୁତ ଭଲ ଲାଗ୍ସି। ନୂଆଖାଇ ଦିନ ପିଠା ବୋଲେ ତ ମୋର୍ ମା ଏଇଟା ପୂଜା କରୁଛନ୍। ଆଉ ତାର ସାଙ୍ଗେ ବାଦାମ ବି ଖାଉଛେ। ତ ଚଲୋ ଫ୍ରେଣ୍ଡସ୍, ଆଜି ନ୍ୟୁ ଆଉ ଫ୍ରେଶ ବ୍ଲଗ୍‌କେ ଷ୍ଟାର୍ଟ କରମା। ଆପଣମାନଙ୍କୁ ଆଜି ନ୍ୟୁ ଆଉ ଫ୍ରେଶ ବ୍ଲଗ୍‌ରେ ବହୁତ ବହୁତ ଢେର ସାରା ସ୍ୱାଗତ। ଭିଡ଼ିଓ ଭଲ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ କରବା ଲାଗି କେହି ବି ନାଇଁ ଭୁଲବେ। ଆଉ ଭିଡ଼ିଓକେ ଫୁଲ୍ ୱାଚ୍ କରବେ। ସାଧା କାକରା, ମାନେ ବିନା ପୁର ଦିଆ। ସୋ ଫ୍ରେଣ୍ଡସ୍ ମାନେ, ଏବେ ଆମର ଖାନା ପିନା ସରଲାନା। ହେଇଥିଲା ଆଜି ବାସି ମନା ହେଇଥିଲା ବୋଲେ ତ, ବାକି ଭିଡ଼ିଓ ବି କିଛି ବି ନାଇଁ କରିନା। ଆଉ ବେଲେ ମୁଇଁ ଆକ୍ଚୁଆଲି ଟିକେ ଶୁଇଥିଲି, ତ ସେଥିଲାଗି। ତ କାଣା ହେଇଥିଲା ନା, ଆମ ଘରେ ଛତୁ ହେଇଥିଲା, ପାଳ ଛତୁ, ତାର ସଙ୍ଗେ ମଟନ କଷା ହେଇଥିଲା, ତାର ସଙ୍ଗେ ଆଉ କାଣା ହେଇଥିଲା ଗୋ? ଭାତ ଡାଲି ହେଇଥିଲା, ବସ୍ ସେତ୍କି ହେଇଥିଲା। ଆଉ ଏଇଟା ସାହୁ ବାବୁ ଯାଉଛନ୍, ଆଉ କାକୁଡ଼ି ସାଲାଡ ହେଇଥିଲା। ସାହୁ ବାବୁ ଯାଉଛନ୍ ନା, ମୋର୍ ଛୁଟି ଅଛେ, ମୁଇଁ ଯିବି 22-23 ତାରିଖ। ତାରପରେ ଏଇଟା ଏବେ ସାହୁ ବାବୁ ଯାଉଛନ୍, ଆଉ ଆମେ ଟିକେ ବସିଥିଲୁ। ବାଜଲାନା ଏବେ 2:15 ହେଲାନା, ଭିଡ଼ିଓ ଫିଡ଼ିଓ କିଛି ନା କରି। ମୋର୍ ମା ଘରେ ଆସିଲେ ମୁଇଁ ଆରାମସେ ଖାଲି ଶୁଇଥିସି। ଏଇଟା ମୋର୍ ମା ବି ଶୁଇଛେ, ଦେଖ ତଲେ। ଆମେ କେତେ 23 ତାରିଖ ଯିମୁ? 23 ତାରିଖ। 22 ତାରିଖ ଯିମୁ। 23 ତାରିଖ ସାମାନ ମିଲବା। 23 ତାରିଖ ସାମାନ ମିଲବା। ପୁଅ ଜିତା ସାମାନ ଘିନି କରି ଯିମା। ଦ୍ୱିତୀୟା ଓଷା, ଦ୍ୱିତୀୟା ଘାଣ୍ଟ କରମା ଏଥର। ଚଲି ଗଲି, ସାହୁ ଯାଉଛନ୍ ନା ଘରକେ। ଭଲ ହେଇଛି। ଯାଉଛନ୍ ଘରକେ ଏବେ। ଦେଖୋ ତ ଉଧର। ତ ଏଇଟା ସାହୁ ବାବୁ ପଲଉଛନ୍ ନା, ଏଇଟା ବାଜିଥିଲା ନା 3 ବଲ ତ ବସନୁ, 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 ତାପରେ ସେ ଏଇଟା ଯାଉଛନ୍, ଫିର ବି ବାଇକ୍ ନେ ବସିଛନ୍ ବେଲେ ନେ ସେ ମୋର୍ ପିଉସୀର ତାଙ୍କର ପୁଅ ଆଉ ମୋର୍ ଏନ୍ତା ଦାଦା ଜଣେ, ତ ସେମାନେ ମିଶିକରି ଟ୍ରେନିଂ ଆସିଛନ୍, ଯେନ୍ତା କି ଆପଣଙ୍କୁ କହିଥିଲି ନା ବିଶ୍ୱକର୍ମା ଯୋଜନାର। ତ ସେମାନେ ନେ ସେ 3 ବଜେ ଛୁଟି ହେବା ଆମରଟା କହିଲେ, କ୍ଲାସ୍ ସରବା ବେଲାକେ। ସେ ସାହୁ ବାବୁ ଟିକେ ଜଗଲେ ଯେ କରେକ୍ଟ 3 ହେଲେ ଯିବି ଯେ ମିଶିକିନା ଯିମା, ମିଶିକରି ଗଲେ ଟିକେ ଭଲ ଲାଗ୍ସି ବେଲେ। ଆଉ ଏଇଟା ବସି ମାନେ ଜଗିଛନ୍। ଆଉ ମୋର୍ ଯିବା ସତରେ ବହୁତ ମନ ଲାଗୁଥିଲା ଏଥର, କେନ୍ତା ଯେ କେଜାନେ, ନାଇଁ ହେଲେ ମା ଘରକେ ଆସଲେ ନା ଯିବାକେ ବିଲକୁଲ ମନ ନାଇଁ ଲାଗେ। ମୁଇଁ ଫିର ବି କହେଲି ନା ପୁଅ ଯିଉଁ ତା ପୂର୍ବ ଦିନ ଯିମା ବୋଲିକରି ସାମାନ କିଣି କରି, ଫିର ବି ମତେ କେନ୍ତା ମନ ଲାଗୁଥିଲା ଯେ ପଲାତି ଏନ୍ତା ଲାଗୁଥିଲା, ଟିକେ ଅଜୀବ ଲାଗୁଥିଲା। ବାକି ସାହୁ ବାବୁ ଘରେ ଯାଇକରି ପହଞ୍ଚି ସାରିଲା ପରେ ମୁଇଁ ଜାଣି ପାରିଲି ଯେ କାଁଜେ ଏନ୍ତା ଲାଗୁଥିଲା। ତାପରେ ମୁଇଁ ବହୁତ ପସ୍ତେଇ ହେଲି ଯେ କାଁଜେ ମୁଇଁ ଘରକେ ନାଇଁ ଗଲି ବୋଲିକରି। ତ ତା ଷ୍ଟୋରି ସବୁ କିଛି ଆପଣଙ୍କୁ ଭିଡ଼ିଓ କରି କରି ରଖି ସାରିଛେ ନା, ନେକ୍ସଟ ଭିଡ଼ିଓରେ ଦେବି। ତ ସେଥିଲାଗି ମୁଇଁ ନାଇଁ ଚାହେଁ କି ଇ ଭିଡ଼ିଓରେ କହବାର୍ ଲାଗି। ଆଶା କରୁଛେ ଫ୍ରେଣ୍ଡସ୍ ମାନେ, ଆପଣଙ୍କୁ ଆଜି ଭିଡ଼ିଓ ନିଶ୍ଚୟ ଭଲ ଲାଗୁଥିବା। କଣ୍ଟେଣ୍ଟ ଟିକେ ଭଲ ନାଇଁ ହେଲେ ବି ପ୍ଲିଜ୍ ଭିଡ଼ିଓରେ ଲାଇକ୍ କରିଦେବେ। ଭିଡ଼ିଓ ଯଦି ଭଲ ଲାଗିଛି ବୋଲେ ପ୍ଲିଜ୍, ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି କେହି ବି ନାଇଁ ଭୁଲବେ। ସାଙ୍ଗେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ବି ଭିଡ଼ିଓକେ ଟିକେ ଟିକେ ସେୟାର କରିଦେବେ। ରହିଲି ଫ୍ରେଣ୍ଡସ୍ ମାନେ, ଦେଖା ହମା ନେକ୍ସଟ ବ୍ଲଗରେ। ଓମ୍ ସାଇରାମ।